इतना गर्मी है। Hello guys, good morning, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ମସ୍ତ ଥିବେ। ଇଟା ହଉଛେ ଭିଡ଼ିଓ ଗ୍ୟାଙ୍ଗଟକ୍‌ର। ତ ଇଟା ଆମେ ଗ୍ୟାଙ୍ଗଟକ୍ ବୁଲି ଯାଉଛୁ। କାଲି ଇଟା ସନ୍ଧ୍ୟାରେ ଗ୍ୟାଙ୍ଗଟକ୍‌ରେ ପହଞ୍ଚିଲୁ। ଆପଣମାନେ ତ ଦାର୍ଜିଲିଂର ଭିଡ଼ିଓ ଦେଖିଛନ୍। ତ ଦାର୍ଜିଲିଂରେ ଆମେ ଦିନେ ରହିଲୁ। ତ ଇଟା ଆମେ ଗ୍ୟାଙ୍ଗଟକ୍‌ରେ ଆସିକରି ସନ୍ଧ୍ୟାରେ ଇଟା ଆମେ ମାର୍କେଟ ବୁଲିଦେଲୁ। ତ ଇଟା ଆମେ ଯାଉଛୁ ନଥୁଲା ପାସ୍। ତ ଚାଲୁନ୍ ଯିମା ବୁଲି। ଫାର୍ଷ୍ଟ କେନ୍‌କେ ଯାଉଛୁ ଆପଣମାନଙ୍କୁ ମୁଇଁ ଦେଖଉଛେଁ। ଫାର୍ଷ୍ଟ ତ ଯାଉଛୁ ଆମେ ନଥୁଲା ପାସ୍। ସୋ ଗାଇସ୍, ରାସ୍ତାରେ ଇଟା ୱାଟରଫଲ୍ ଦେଖଲୁ ବେଲେ ଇନୁ ସମସ୍ତେ ଯାହା ସାଙ୍ଗେ ଆମେ କପଲ୍ ମାନଙ୍କ ସାଙ୍ଗେ ଯୋଉ ଯାଇଥିଲୁ, ସାଙ୍ଗମାନଙ୍କ ସାଙ୍ଗେ, ସେମାନେ ସବୁ ଏଇଟା ଫଟୋ ସୁଟ୍ କରୁଛନ୍ ଆଉ ରିଲ୍ସ ମାନେ ବି କରିଦେଲେ। ଆମେ ମାନେ ବି ଟିକେ ରିଲ୍ସ ଆଉ ଫଟୋ ବି ହେଇଗଲୁ। ତ ଏଇଟା ଆମେ ଅନସିଜନରେ ଯାଇଥିଲୁ, ସେଥିର୍ଲାଗି ଏଇଟା ବହୁତ ବର୍ଷା ହଉଛେ। ଅକ୍ଟୋବର ମାସେ ଗଲେ ଏଇଟା ବହୁତ ବରଫ ପଡ଼୍ସି। ତ ଏଇଟା ଆମେ ବର୍ଷା ମାସେ ଯାଇଥିଲୁ ବେଲେ ଏଇଟା ବହୁତ ବର୍ଷା ହଉଛେ, ବଟ୍ ବହୁତ ଥଣ୍ଡା ବି ହଉଥିଲା। ତ ଏଇଟା ଆମେ ଦେଖୁନ୍, ୱାଟରଫଲ୍ ବହୁତ ବଢ଼ିଆ ଅଛେ। ତ ଏଇଟା ଚାଲୁନ୍, ଇନୁ ଯେନ୍‌ମାନେ ବି ଜ୍ୟାକେଟ୍ ନେଇ ନେଇ ନଥୁଲା ପାସ୍ ବର୍ଡ଼ର ନିକେ ଯିବେ ବେଲେ ବହୁତ ଥଣ୍ଡା ପଡ଼୍ସି, ତ ଆପଣମାନେ ଜ୍ୟାକେଟ୍ ବି ରଖିଥିବେ। ତ ଏଇଠି ଯେନ୍‌ମାନେ ବି ଜ୍ୟାକେଟ୍ ନାଇଁ ଆନି, ସେ ଏଇ ଜାଗାରେ ଭଡ଼ା ନେଇକରି ଜ୍ୟାକେଟ୍ ମାନେ ପିନ୍ଧି ପାରବେ। ଦେଖୁନ୍, ରାସ୍ତାରେ ବହୁତ ସାରା ଏଇଟା ମଇଁଷି ମାନେ ଦେଖବାର୍ ଲାଗି ପାଇଲି। ତ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ମଇଁଷି। ଦେଖୁନ୍, ଏଇଟା ଆମେ ପୁରା ପାହାଡ଼ ଚଢ଼ି ଗଲୁ। ମୋ ଗେଲୁ ବି, ଯେନ୍ଟା କି ମୋ ମାମା, ମୋ ଝିଅ, ସେ ବି ପୁରା ପାହାଡ଼ ଚଢ଼ଲା। ଦେଖୁନ୍, ଏଇଟା ପୁରା ଜ୍ୟାକେଟ୍ ପିନ୍ଧିଛେ, ଇନୁ ବହୁତ ଥଣ୍ଡା, ପୁରା ପାହାଡ଼ ଆମେ ଚଘିଛୁ। ଦେଖୁନ୍, ଇନୁ ପୁରା ଚାଇନା ବର୍ଡ଼ର ଦେଖିଲୁ। ଏଇଟା ଦେଖୁନ୍, ମୁଇଁ ଉପରେ ଥାଇକରି ଏଇଟା ସୁଟ୍ କରିଦଉଛେ, ତଳଟା ବହୁତ ବଢ଼ିଆ ଦିଶୁଥିଲା। ମୋ ଝିଅ ତ ପୁରା ଚାଲି ନାଇଁ ପାରୁଥିଲା, ଏଇଟା ଆମେ ତାକେ ଫୁସଲେଇ ଫୁସଲା କରି ଏଇଟା ଚଲେଇଛୁ। ଆଉ ପାଇ କରିକି ତ ଚଢ଼ି ନାଇଁ ହୁଏ। ଏଇ ଜାଗାରେ ବହୁତ ଥଣ୍ଡା ପଡ଼୍ସି, ଆପଣମାନେ ଜ୍ୟାକେଟ୍ ସିଓର ନେବେ। ଆମେ ଏଇଟା ଉପରକେ ଆସିକରି ମା ଝିଅ ଏଇଟା ଫଟୋ ନେଇଗଲୁ। ବହୁତ ବଢ଼ିଆ ଲାଗଲା ଉପରକେ ଯାଇକରି, ବହୁତ ଥଣ୍ଡା ଲେକିନ୍ ଛୁଆମାନଙ୍କୁ ଦେଖିକରି। ଏଇଟା ତାପରେ ନେକ୍ସଟ ଆମେ ଗଲୁ ହରଭଜନ ଟେମ୍ପଲ୍, ସେନୁ ମୁଇଁ ଆଉ ଭିଡ଼ିଓ କରି ନାଇଁ ପାରଲି। ଆଜି ତ ଆମେ ନଥୁଲା ପାସ୍ ନିକେ ଯାଇଥିଲୁ, ତାପରେ ହରଭଜନ ଟେମ୍ପଲ୍, ତାପରେ ଆମେ ଗଲୁ ଫିର୍ ଶିବ ଟେମ୍ପଲ୍ଟେ ପଡ଼ିଥିଲା। ତ ଆଜିର ତ ଟୁର୍ ଏତ୍କି, କାଲି କେନ୍କେ ଯାଉଛୁ ଆପଣମାନଙ୍କୁ ମୁଇଁ ସେୟାର କରମି।